ଜୁହାର। ହୋଲି ଦିନ କାମ୍ କରି କରି ଦିନ ସାରା ରୂପଟା ଏନ୍ତା ଥିଲା, ହେଲେ ସନ୍ଧ୍ୟା ହଉନ୍ ସାର୍ ଏତ୍କି ଫ୍ରେଶ୍ ହେଇକରି ମୁଇଁ କାହିଁ ବାହାରଲି ଭାବୁଥିବେ ନା? ତ ଚାଲୁନ୍, ସାଙ୍ଗେ ଥିବେ ବଏଲେ ସିନା ବତାବି କାହିଁ ବାହାରଲି ଯେ। ପୁର୍ନା ଭ୍ଲଗର୍ ହିସାବେ ଆଜିର୍ ଭ୍ଲଗ୍‌ଟା ଯଦି ଅପଲୋଡ୍ ନି କଲି ବଏଲେ ମତେ ତ ଲାଗ୍‌ବା ଘୋର୍ ପାପ୍। ତ ପାପର୍ ଭାଗି ନି ହେବାର୍ ଲାଗି ମୁଇଁ ହେଇଗଲି ରେଡ଼ି। ଇଆଡ଼େ ମୋର୍ ହିରୋ ବି ରେଡ଼ି ହେଇଗଲେନ। ଆଉ ସାମ୍ନାରେ ମୋର୍ ୱାର୍ଲଡ କପ୍ ବି ତାର୍ ଚପଲ ଧରିକିରି ରେଡ଼ି ହେବାର୍ ଲାଗି ପଲେଇ ଆସ୍‌ଲାନ। ହେଦେରେ ବୁଆ, ଜାନିଦେଲେ ନାଇଁ, ଆମେ ଆସିଛୁଁ କୁନମୁନ୍ ନାନୀ ଆଉ ଜିଜୁଙ୍କର୍ 25th marriage ଆନିଭର୍ସରୀର ପାର୍ଟିରେ। ଯେନ୍ ଆୟୋଜନଟେ ହେଇଥିଲା ଯେ ତ ପୁରା ବିହାଘର୍ ବି ଫେଲ୍ ମାରିଯିବା। ଦେଖିକିରି ସବୁ ଜିନିଷ୍ ମଜା ଆସିଗଲା। ଡେକୋରେସନ୍, ସେମାନଙ୍କର୍ ଗେଟଅପ୍, ତାର୍ ବାହାରେ ନୂଆ ୱେଡିଂରେ ଯେନ୍ତା ଲାଗିଥିସି LED, ହେନ୍ତା ଲାଗିଥିଲା। ଆଉ ଲୁକଙ୍କର୍ ଭିଡ଼୍ ବି ପୁରାପୁରି ବିହାଘରିଆ ଟାଇପ୍ ଥିଲା। ଟିକେ ବେଲ୍ ୱେଟ୍ କଲା ପରେ ଆମର୍ ବାରି ବି ଆସିଗଲା। ତ ବଢ଼ିଆଁ କରି ଭିଡିଓ ଟିକେ ବନେଇ ଦେଇକିରି ଆଉ ଫଟୋ ଗୁଟେ ଦୁଇଟା ଉଠେଇ ଦେଇକିରି ଆମେ ସିଧା ପହଞ୍ଚି ଗଲୁ ଖାଏବାର୍ ଏରିଆକେ। ଆମେ ତ ଖାନା ପିନା ବାଲା ଲୋକ୍, ଆମେ ପହେଲା ଭୁଜିରେ ବିଚାର୍ କରସୁଁ କି खाने में क्या है। ତ ଚାଲୁନ୍ ଦେଖମା। ତ ସବୁ ଜିନିଷ୍ ତ ମୁଇଁ ନି ନିଏ, ମୋର୍ ଗୁଟେ ଆଦତ୍ ହେଟା ନିନ, ମତେ ଯେନ୍ ଯେନ୍ଟା ଦରକାର୍ ସେଟା ଖାଲି ମୁଇଁ ନେସିଁ। ତ ମୁଇଁ ଜାଗାରେ ସାଲାଡ୍ ଟିକେ ନେଲି, ରୁଟି ନେଲି, ମୋର୍ ଅଲ୍ ଟାଇମ୍ ଫେଭରେଟ୍ ଦହି ବୁନ୍ଦି ମସାଲା ବାଲା ଥିଲା, ମାନେ ସେ ଚଟନି ପଡ଼ିକରି ମୋର୍ ସବକର୍ନୁ ଫେଭରେଟ୍। ଆଉ ଇନ ମିଠା ଖଟା ବି ଥିଲା, ଆଉ ଖଜରା ଖଟା ବି ଥିଲା, ମାନେ ଇଟା ପାଇନାପୁଲ୍ ଖଟା। ଇଟା ନି ନେଲି, ଗୁଟେ ପ୍ରକାର୍ ହି ନେବି କହେଲି, ଆଉ ଖଜରା ଖଟା ଟିକେ ନେଲି। ଆଉ ତାର୍ ସାଇଡ୍‌ରେ ଫେର୍ ସବଜି ମାନେ ଥିଲା, ପନିର୍‌ର ବି ମିକ୍ସ ଭେଜ୍ ଥିଲା ବୋଧେ, ଆଉ ସାଇଡ୍‌ରେ ଫେର୍ ମସରୁମ୍ ଥିଲା। ମୁଇଁ କହେଲି ନେବି, ଆଉ ଅଯଥାଟାକେ ଫିକ୍‌ବି, ତାର୍ନୁ ଭଲ୍ ସିଧା ମଟନ୍ ଜାଗାରେ ପହଞ୍ଚି ଯାଏସିଁ, ଆଉ ମଟନ୍ ଟିକେ ନେଇକିରି ଶାନ୍ତିରେ ପେଟେ ଖାଏସିଁ। ଖାଏଲା ଟାଇମ୍‌ରେ ମୁଇଁ ଏତେ ମସଗୁଲ୍ ହେଇଗଲି ଯେ ମୁଇଁ ବିଲକୁଲ୍ ବି ଆଉ କିଛି ସୁଟିଂ ନାଇଁ କରି। ଆଉ ମତେ ଏତେ ଟାୟାର୍ଡ ଲାଗୁଥିଲା, ମୁଇଁ କେନ୍ତା କରି ଖାଏତି ଆଉ ଜଲ୍ଦି ଘର୍ ଯାଏତି, ସେଟା ଚିନ୍ତା କରୁଥିଲି। ବାକି ସତ୍ କହେବାକେ ଗଲେ ପାର୍ଟିଟା ବହୁତ୍ ଭଲ୍ ଲାଗଲା। ମୋର୍ ଚିହ୍ନା ଚେହେରା କେତେଟା ଥିଲେ, ସବକର୍ ସାଙ୍ଗେ କଥାବାର୍ତ୍ତା ହେଇକରି ଟାଇମ୍ ବି 1.5 ଘଣ୍ଟା ପଲେଇଗଲା। ଆଉ ଆମେ ତାର୍ ପରେ ଖୁସି ରାଜିରେ ଘର୍ ପଲେଇ ଆସ୍ଲୁ। ତ ଆଜିର୍ ଲାଗି ରହେଲି, ଜୁହାର୍।